ଭଲ୍ ଲାଗ୍ସି, କାଁ ଯେ କି ଏନ୍ତି ଭିଉ ମାନକେ ବୁଲବା ଲାଗି ହିଁ ଭଲ୍ ଲାଗ୍ସି। ଇ ଜିନିଷଟା ହିଁ ମଜା ଲାଗ୍ସି। ସବୁ ଫ୍ୟାମିଲି ମାନେ କାଁ ଯେ କି ଟାଇମ୍ ପାସ୍ କରବେ ସବୁ ଯାକ। ହ୍ୟାଲୋ ଏଭ୍ରିୱାନ୍, ତ ଆମେ ଆଇଛୁ ଆଜି କଳାହାଣ୍ଡିର ନୌକା ବିହାର କେନ୍ଦ୍ରକେ, ବେଲେ ଯୋଜନା ଆପଣମାନକେ ଦେଖେଇବି ମୁଇଁ। ବର୍ତ୍ତମାନ ତ ମୁଇଁ କଳାହାଣ୍ଡିରେ ଅଛେ ଏବେ, ଆଉ ଆପଣମାନକେ ଦେଖେଇବି ମୁଇଁ ନୌକା ବିହାରଟା, ନୂଆ ଜାଗା ଗୋଟେ ଦେଖେଇବି ମୁଇଁ। ଆର୍ ସମସ୍ତେ ଆଇଛୁ ପୁରା ଆମର ଫ୍ୟାମିଲି ସମସ୍ତେ ପୁରା। ଏଇଟା ଆମର ସବୁ ଯାକ ଫ୍ୟାମିଲି ସବୁ ଯାକ ଆଇଛନ୍। ଲାଡୋ, ଲାଡୋର ବଡ଼ମା, ମୋର୍ ଭାବି, ଦେଖିଦିଅନ୍ ଏଇଟା। ଶ୍ରୀନୁକେ ଦେଖନ୍, ଶ୍ରୀନୁ। ଏଇଟା ଟିକେଟ କାଉଣ୍ଟରଟା। ବର୍ତ୍ତମାନ ମୋର୍ ବଡ଼ ଭାଇ ଏଇନା ଟିକେଟ କାଟବା ଲାଗି ଯାଇଛନ୍ ଏନେକେ। ଆର୍ ବହୁତ ଭଲ୍ ଜାଗା ମୁଇଁ ଆପଣମାନକେ ଦେଖେଇବି ମୁଇଁ। ଏଟା ଦେଖି ପାରୁଥିବେ ନୌକା ବିହାର। ଏଣ୍ଟ୍ରିଟା ବହୁତ ଭଲ୍ ହେଇଛେ, ବହୁତ ବଢ଼ିଆ ହେଇଛେ ଏଣ୍ଟ୍ରିଟା। ଆପଣମାନକେ ଦେଖେଇବି ମୁଇଁ ଏଣ୍ଟ୍ରି କେନ୍ତି ହେସି ବୋଲିକରି। ତ ଆମେ ଆକ୍ଚୁଆଲି ସମସ୍ତେ ପୁରା ଦେଖିଦିଅନ୍, ଏଇଟା ଆମର ଫ୍ୟାମିଲି, ସମସ୍ତେ ଯାଉଛୁ ଆମେ। ଆରୁ ଆଗକେ ଦେଖେଇବି ମୁଇଁ। ଏଇଟା ମୋର ବଡ଼ ଭାଇ। ସମସ୍ତେ ପୁରା ଅଛନ୍ ଇନେ, ଦେଖିଦିଅନ୍ ଆମର ଫ୍ୟାମିଲି। ତ ଇ ଜାଗାକେ ଆମେ ଆଉଥିଲୁ ଆଗ ପିକନିକ କରବା ଲାଗି। ଆର୍ ଦେଖୁଛେ ପିକନିକ ଜାଗାଟା କେନ୍ତି ଭଲ୍ ଲାଗୁଥିଲା ଆଗ। ଇ ଜାଗାରେ ବହୁତ, ବେଲେ ବହୁତ ଥର ମୁଇଁ ପିକନିକ ଆଇଛେ ଆଗ। ତ ଏବେ ଏଖା ଇ ନୌକା ବିହାର ବନା ହେଇଛେ, ନାହେଲେ ପିକନିକ କରବା ଲାଗି ନାଇଁ ସେକେ ବହୁତ ଥର ଆଉଥିଲୁ ଇ ଜାଗା ମାନକେ। ଏବେ ପୁରା ଚେଞ୍ଜ କରା ହେଇଯାଇଛେ ଏଇଟା ଯେତେ ବି, ଆର୍ ବହୁତ ଭିଡ ବି ହେଇଛେ। ଭଲ୍ ହେଲା, ଯା ହଉ, ବହୁତ ବଢ଼ିଆ ବି ଲାଗଲା ଯେ ଆମକେ ଗୋଟେ ବୋଲେ ଫରେଷ୍ଟ ବାଲେ ଗୋଟେ ବହୁତ ବଢ଼ିଆ ଫରେଷ୍ଟ ସର୍ଭିସଟା ଏତେ ବଢ଼ିଆ ବନଉଛନ୍ ସବୁ ଜାଗାରେ। ଆପଣ ମାନକେ ଦେଖେଇ ବି ଥିଲି ମୁଇଁ, କୋରାପୁଟରେ ବି ବହୁତ ବଢ଼ିଆ ହେଇକରି ବନା ହେଇଛେ। ତ ବର୍ତ୍ତମାନ ମୁଇଁ ଏବେ କଳାହାଣ୍ଡିକେ ଆଇଛେ, ଆଉ ମୋର୍ ଡିଷ୍ଟ୍ରିକ୍ଟକେ ଆଇଛେ, ଆମର୍ ଗାଁକେ ଆଇଛେ, ଜୁନାଗଡ଼, ମୋର୍ ହୋମ ଟାଉନ। ତ ଆପଣ ମାନକେ ମୁଇଁ ଦେଖଉଛେ ମୁଇଁ, ଆଉ କେନ୍ ହିସାବରେ ବନା ହେଇଛେ ବୋଲିକରି। ବହୁତ ଭଲ୍ ଲାଗୁଛେ ସବୁ ଜାଗାରେ। ଫରେଷ୍ଟ ସର୍ଭିସଟା ବହୁତ ବଢ଼ିଆ କରୁଛନ୍ ଫରେଷ୍ଟ ଡିପାର୍ଟମେଣ୍ଟ। ଆର୍ ଆପଣ ମାନକେ ଦେଖେଇବି ଏଇଟା ଯୋଜନା। ଆମେ ତ ଆଗ ଯୋଜନା ବୋଲିକରି ଜାଣିଥିଲୁ, ଏବେ ତ ନୌକା ବିହାର ସେମାନେ ନାଁ ଦେଇଛନ୍। ଦେଖଉଛେ ମୁଇଁ ଆଗକେ ବି। ସମସ୍ତେ ପୁରା ଦେଖିକରି ବି ପଳେଇ ଆଉଛନ୍ ତାଙ୍କର ଡଙ୍ଗାରେ ବସିକରି। ଆର୍ ଇ ଜାଗାଟା ନାଇଁ ସେ କି ଆପଣ ମାନେ ଦେଖୁଥିବେ ପୁରା ବହୁତ ବଢ଼ିଆ ହେଇଛେ। ସମସ୍ତେ ଆମେ ଆଉଥିଲୁ ଇନେ ପିକନିକ କରବା ଲାଗି ଆଗ। ଆରୁ ଶ୍ରୀନୁକେ, ଲାଡୋ, ଶ୍ରୀନୁ ସମସ୍ତେ ପୁରା ଇନେ ଅଛନ୍। ଶ୍ରୀନୁ ଦେଖୁଛନ୍ ତ ସେ। ଆରୁ ଆଇଛନ୍ ତ ବହୁତ ଲୋକ ଆଇଛନ୍। ଟିକେଟ, ପର ହେଡ ଟିକେଟ 100 ଟଙ୍କା ନଉଛନ୍ ଇନେ। ଆର୍ ଦେଖେବି, ଶୌଚାଳୟ ବି ସୁବିଧା ଅଛେ ଇନେ, ଶୌଚାଳୟ ବି ସୁବିଧା ବି ଅଛେ, ମେଲ ଫିମେଲ ବି ଅଛେ ଇନେ। ଆଉ ରେଷ୍ଟ ବି ବହୁତ ବଢ଼ିଆ ହିସାବେ ବନା ହେଇଛେ, ଟିକେ ବର୍ଷା ଫର୍ଷା ମାରଲେ ବି ରହି ପାରବେ ସମସ୍ତେ ପୁରା ଇନେ। ଆରୁ ଆପଣ ମାନେ ଦେଖୁଥିବେ, ବହୁତ ଭଲ୍ ଜାଗା ଏଇଟା। ଆମେ ତ ଆଗ ସାନ ବେଲରେ ନାଇଁ କି ବହୁତ ଥର ବେଲେ ଇଚ୍ଛା କଲେ ଆମେ ପିକନିକ ଆସୁଥିଲୁ, କାଁଜେ କି ପାଖେ ଆଖା ଘର ପାଖାପାଖି କି ନାଇଁ, ସେନର୍ ଲାଗି। ଆରୁ ଦେଖେଇବି ମୁଇଁ ଆପଣ ମାନକେ କେନ୍ତି ହେଇଛେ ନୌକା ବିହାରଟା, ମୁଇଁ ଦେଖଉଛେ ମୁଇଁ, କେନ୍ତି ଆଉଛନ୍ ସମସ୍ତେ, ବସୁଛନ୍, କେତେ ଭିଡ ହେଇଛେ ବୋଲିକରି। ଆପଣ ମାନେ ଦେଖି ପାରୁଥିବେ ପୁରା ସମସ୍ତେ ଡଙ୍ଗା ବସିକରି ଆଉଛନ୍ ଏବେ। ବହୁତ ଭିଡ ବି ହେଇଛେ ଏଇନେ। ଆଉ ଏଇଟା ଡଙ୍ଗା ସବୁ। ଦିଦି, ସରିଲାଣି ନା? ଏଇ ଜାଗାଟା ବହୁତ ଭିଡ ରହିସି। ବହୁତ ଲୋକ ବି ଆଇଛନ୍, ଆପଣ ମାନେ ଦେଖି ପାରୁଥିବେ, ବହୁତ ବଡ ଏରିଆଟା ଏଇଟା। ଦେଖିଦିଅନ୍, ଭିଉଟା କେତେ ବଢ଼ିଆ ଅଛି ଏଇନେ। ପୁରା ଦୂର ତକ୍ ଯେ ପାଖେ ଆଖା ନଉଛନ୍, ବେଶୀ ଦୂର ତ ନାଇଁ ନବାର ଏଇନେ। ୱିଥ୍ ଲାଇଫ ଜ୍ୟାକେଟ, ଯଦି ଯିବାର ଅଛି ବୋଲେ ଲାଇଫ ଜ୍ୟାକେଟ ସାଙ୍ଗେ ଆଖା ନେବେ। ଆଉ ବହୁତ ଭଲ୍ ବି ଲାଗୁଛେ। ଦେଖେଇବି ଆପଣ ମାନକେ କେନ୍ତି କରି ମାନେ ସବୁ ଯାକ ଆଉଛନ୍ ବୋଲି କରି। ବହୁତ ଭଲ୍ ଜାଗା ବି। ଦେଖିଦିଅନ୍, କାହା କାହାକେ ଭଲ୍ ଲାଗୁଛେ କମେଣ୍ଟ ବି ଟିକେ କରିଦେବେ, କେନ୍ତି ଅଛେ ବୋଲି କରି। ଆର୍ କିଏ କିଏ ଇନେ ବସି ଆସଲେ ନା, ସେଟା ବି ଟିକେ କମେଣ୍ଟ କରିଦେବେ। ଆର୍ ଏବେ ବର୍ତ୍ତମାନ ଦେଖନ୍, ପୁରା ଆଉ ଗୋଟେ ଡଙ୍ଗାଟା ଏବେ ଯାଉଛେ ଏବେ। ଆଉ ବହୁତ ଲୋକ ଆଇସଛନ୍ ବି ଏଇନେକେ। ଆପଣ ମାନେ ଦେଖି ପାରୁଥିବେ, ବ୍ୟାକ୍ ସାଇଡ୍ ରେ ବି ଅଛନ୍ ବହୁତ ଜଣ ବି, ଆଉ ଫ୍ରଣ୍ଟ ରେ ବି ଦେଖେଇ ଦଉଛେ ମୁଇଁ କେତେ ଜଣ ଅଛନ୍, ବସିଛନ୍ ବୋଲିକରି। ଦେଖିଦିଅନ୍, ଲାଇଫ ଜ୍ୟାକେଟ ସାଙ୍ଗେ ସମସ୍ତେ ବସି ପାରବେ ଏଇନେ, କାଏଁ କି ଲାଇଫ ଜ୍ୟାକେଟ ଦରକାର। କେତେ ଦୂର ନଉଛେ ଆପଣ ମାନକେ ବି ଦେଖେଇବି ମୁଇଁ ବସଲା ପରେ ବି। କେତେ ଲୋକ ୱେଟ କରିଛନ୍ ଇନେ, ଯାହା ତ ଗଲେ, ଆର୍ ବି ଇଆଡ଼େ ସବୁ ଯାକ ୱେଟ କରି କରି ଅଛନ୍ ଇନେ। ବହୁତ ଭିଡ ରହୁଛେ ଏଇ ଜାଗାଟା। ଭାଇ ମାନେ ବି ସବୁ ହାଏ କରୁଛନ୍। ଆଜି କି ମୁଇଁ ତ ଫାର୍ଷ୍ଟ ଟାଇମ ଆଉଛେ, ଭାଇ ମାନେ ବି ଫାର୍ଷ୍ଟ ଟାଇମ କି ଏଇଟା? ବେଶୀ ଲୋକର ତ ଫାର୍ଷ୍ଟ ଟାଇମ ଆକା ଥିବା। ସେକେଣ୍ଡ ଟାଇମ ବି ବହୁତ ଭଲ ଲାଗବା ଏଇ ଜାଗାକେ ଆଇବା ଲାଗି। ଶ୍ରୀନୁ, ଲାଡୋ ସିଆଡ଼େ ଆକା ଅଛନ୍ ସବୁ ଯାକ। ବର୍ତ୍ତମାନ ଆମର ନମ୍ବର ଆସଲା, ତ ଆମେ ପଳେଇ ଆଇଛୁ ଇନେକେ ବସବା ଲାଗି, ବୋଟ ବସବା ଲାଗି। ଆରୁ ବୋଟ ଦେଖଉଛେ ମୁଇଁ ଆପଣ ମାନକେ, ଏଟା ହେଲା ବୋଟ, ବହୁତ ବଢିଆ ଅଛି, ଭଲ ଲାଗୁଛେ ବି। ଆଗରୁ ବି ଦେଖିଥିବେ ମୋର ଭିଡିଓରେ, ଅଲଗାଟା ମୁଇଁ ବସିଥିଲି କେଚଲାରେ। ଆର୍ ଏଇ ଜାଗାଟା ବୋଟ ଚଲେଇ ବି ଥିଲି ସେ ଭିଡିଓରେ, ବ୍ଲଗରେ। ଆଉ ଏଇଟା ସମସ୍ତେ ପୁରା ଆଇଛନ୍, ଲାଇଫ ଜ୍ୟାକେଟ ଗୋଟେ ଗୋଟେ ଦିଆଯାଉଛେ। ଲାଡୋ ଅଛେ ସେନେ, ଲାଡୋ ଏଇଟା ଦେଖିଦିଅନ୍ ଲାଡୋକେ, ଆଉ ଶ୍ରୀନୁକେ ଦେଖିଦିଅନ୍। ଶ୍ରୀନୁ, ଏଇଟା ଲାଡୋକେ ଟିକେ ଶିଖା ଯାଉଛେ ଏଇଟା, ବୋଟିଂ ଚଲାବାଟା। ବୋଟିଂ ଚଲାବାଟା ଲାଡୋକେ ଟିକେ ଶିଖା ଚାଲୁଛେ। ଦେଖିଦିଅନ୍ ଲାଡୋକେ। ଏ ମାମା, ଲାଡୋ। ସମସ୍ତେ ପୁରା ଆର୍ ବୋଟ ଟିକେ ବୁଲଉଛେ, ଟିକେ ଦେଖିଦିଅନ୍। କେନ୍ ହିସାବରେ 100 ଟଙ୍କାରେ ବସଲେ ବି ଚଲବା, ପର ହେଡ 100 ରୁପିଜ ନଉଛେ, ଫିର ବି ନାଇଁ ବାଧେ। ଆରାମ ସେ ଗୋଟେ 1 କିଲୋମିଟର ନଉଛେ, ଆଉ ଗୋଟେ ଦୁଇ ରାଉଣ୍ଡ ବୁଲା ଯାଉଛେ ଏଇ ଜାଗାରେ। ଆଉ ସମସ୍ତେ ତ ପୁରା ଏଇନେ ରେଡି ହେଇକରି ଅଛନ୍, ଲାଇଫ ଜ୍ୟାକେଟ ପିନ୍ଧି କରି। ସିଆଡରୁ ବୋଟ ଆସୁଛେ, ପୁରା ଇଆଡେ ହଲି ଯାଉଛେ ଏଇଟା ପୁରା ପାନିଟା। ଆର୍ ସମସ୍ତେ ପୁରା ଦେଖିଦିଅନ୍ କେନ୍ତି ହଲୁଛେ ଯେ ବୋଟ। ସେ ବୋଟଟା ଆସୁଛେ ଏଇ ଜାଗାରେ ଏବେ। ଆର୍ ଇ ଭାଇ ମାନେ ପୁରା ରେଡି ହେଇକରି ଅଛନ୍, ଲାଇଫ ଜ୍ୟାକେଟ ପିନ୍ଧି କରି ପୁରା ରେଡି ହେଇକରି ଅଛନ୍ ଭାଇ ମାନେ। ପୁରା ଫୁଲ ରେଡି ଆମେ ବସବା ଲାଗି। ସେ ଲାଇଫ ଜ୍ୟାକେଟ ସେଟା ଆସଲେ, ସେମାନେ ପିନ୍ଧବାଟା ଆସଲେ ଆମେ ପିନ୍ଧମୁ ଏବେ ସେ ଲାଇଫ ଜ୍ୟାକେଟରେ। ଆଉ ବୋଟଟା ଏବେ ବୋଟ ପଲେଇ ଆସଲା, ତାଙ୍କର ଲାଇଫ ଜ୍ୟାକେଟ ପିନ୍ଧି କରି ଏକା ଯିବାଟା ଏଇନେ। ଆରୁ ବୋଟ ତ ପଲେଇ ଆଇଛେ, ଦେଖମା କେତେ ଟାଇମ ଲାଗବା, ସେମାନେ ସବୁ ଯାକ ଉହ୍ଲେଇବେ ଏଟା। ଉହ୍ଲେଇଲା ପରେ ହି ଟିକେ ୱେଟ କରନ୍। ବର୍ତ୍ତମାନ ଆମର ନମ୍ବର ପଳେଇ ଆସଲା, ଆମର ବୋଟ ବି ପଳେଇ ଆସଲା। ଏଟା ସମସ୍ତେ ଏବେ ଲାଇଫ ଜ୍ୟାକେଟ ପିନ୍ଧବେ, ସେ ଜାଗାରେ ରଖା ହେଇଯାଇଛେ, ଲାଇଫ ଜ୍ୟାକେଟ ପିନ୍ଧି ପିନ୍ଧି କରି ଯିବାଟା। ଆଉ ଭିତରେ ଆମେ ଏଣ୍ଟ୍ରି କରସି ଆଗ, ତାପରେ ଦେଖେଇବି। ବର୍ତ୍ତମାନ ଆମେ ପୁରା ରେଡି ହେଇଯାଇଛୁ ଲାଇଫ ଜ୍ୟାକେଟ ପିନ୍ଧି କରି, ଆର୍ ସମସ୍ତେ ପୁରା ଲାଇଫ ଜ୍ୟାକେଟ ପିନ୍ଧିଛୁ। ଲାଡୋକେ ଧରିଦେମୁ, ଆରୁ ଲାଇଫର ସାଇଜର ଲାଇଫ ଜ୍ୟାକେଟ ନାଇଁ ତ, ସେଥିର୍ ଲାଗି। ଆର୍ ସମସ୍ତେ ଏଇନେ ଅଛନ୍, ଦେଖେଇ ଦଉଛେ ସମସ୍ତେ। ଏଟା ସବୁ ଯାକ ଆମର ଟ୍ରିପ ଯାଉଛୁ ଏଇଟା। ସବୁ ଯାକ ଟିକେ ବୁଲମୁ, ଟିକେ ଏନ୍ଜୟ କରମୁ ସମସ୍ତେ ପୁରା। ବୋଟ ଚାଲଲା, ଆପଣ ମାନେ ସାମନାର ଭିଉଟା ଦେଖନ୍ କେନ୍ତି ଲାଗୁଛେ। ଆର୍ ଯଦି ଭିଡିଓକେ ଯିଏ ଯଦି ଫେସବୁକରେ ଦେଖୁଛନ୍ ବେଲେ ଫଲୋ କରିଦିଅନ୍ ଟିକେ, ଆର୍ ୟୁଟ୍ୟୁବରେ ଦେଖୁଛନ୍ ବେଲେ ସବସ୍କ୍ରାଇବ କରିଦିଅନ୍, ଆର୍ ଲାଇକ୍ ଗୋଟେ କମେଣ୍ଟ ଗୋଟେ ବି କରିଦେବେ। ଆର୍ ସାମନା ଭିଉଟା ଆପଣ ମାନକେ ମୁଇଁ ଦେଖେଇ, ଆର୍ ଆପଣ ମାନେ ଦେଖିଦିଅନ୍ ଏଇଟା ସାମନା ଭିଉଟା ପୁରା। ସମସ୍ତେ ବଢିଆ ଅଛେ ପୁରା ସାମନା ଭିଉଟା ବି ବହୁତ ଭଲ ଅଛେ। ପାନିର ଫ୍ଲୋଟା ମସ୍ତ ଲାଗ୍ସି ପୁରା, ଯାହା ହଉ ପୁରା। ଏଇଟା ଦେଖନ୍ ବାବୁ ଅଛେ, ମୋର ଭାଇ ଅଛେ, ସମସ୍ତେ ପୁରା ଇନେ ଅଛୁ। ଏବେ ଦେଖନ୍ ଲାଡୋକେ, ଲାଡୋ ବି ଅଛେ ଇନେ। ସାମନାର ଭିଉଟା ଦେଖି ଦିଅନ୍, ବହୁତ ବଢିଆ ଲାଗୁଛେ। ବୋଟର ସାମନାର ଭିଉଟା ବି ମସ୍ତ ହେଇକରି ଅଛେ, ଭଲ ଲାଗ୍ସି। କାଁ ଯେ କି ଏନ୍ତି ଭିଉ ମାନକେ ବୁଲବା ଲାଗି ହିଁ ଭଲ ଲାଗ୍ସି। ଆର୍ ନିଜେ ବି ସେଫ୍ଟିରେ ଟିକେ ରହେବ, ଛୁଆ ପିଲା ମାନକେ ବି ଟିକେ ସେଫ୍ଟିରେ ରଖବ, ସେ ଜିନିଷଟା ହିଁ ଭଲ ଲାଗ୍ସି ଇନେ। ଆର୍ ଆମେ ତ ଟିକେ ଟିକେ ବୁଲବା ଲୋକ୍, ଯେନ୍ ଆଡେ ବି ଗଲେ ମୁଇଁ ତ ଆପଣ ମାନକେ ଦେଖଉଛେ, ନୂଆ ନୂଆ ଜାଗା ମାନକେ ବି ଦେଖଉଛେ ମୁଇଁ ଆପଣ ମାନକେ। ଆର୍ ଇ ଜାଗାଟା ନେଇସି କି ପାନି ଏରିଆଟା ତ, କାଏଁ ଯେ କି ଛୁଆ ପିଲା ମାନକେ ଟିକେ ସେଥିର୍ ଲାଗି ସେଫ୍ଟି ନେ ରଖବାର୍ ପଡସି। ନିଜେ ବି ସେଫ୍ଟିରେ ରହିଲେ ତ ଛୁଆ ପିଲାକେ ସେଫ୍ଟିରେ ରଖି ପାରବ। ଆରୁ ବହୁତ ମଜା ଲାଗୁଛେ ବି। ଯଦି ଆପଣ ମାନେ ବି ଭିଜିଟ କରବା ଲାଗି ବି ଆଉଛନ୍ ବୋଇଲେ ବି ପଲେଇ ଆଉଛନ୍। ଜୁନାଗଡ଼ର ଏଇଟା, ଜୁନାଗଡ଼ ମେରିଆବନ୍ଧଲି ଭିତରେ ପଶିଦେଲେ ବି ଆରାମ ସେ ସମସ୍ତେ କହିଦେବେ, ଯୋଜନା ରାସ୍ତା କେନ୍ଟା କହିଲେ କହିଦେବେ, କି ନୌକା ବିହାର କେନ୍ଟା ବୋଲେ କହିଲେ କହିଦେବେ। ଆର୍ ଭିଡିଓକେ ଲାଇକ୍ ଗୁଟେ, କମେଣ୍ଟ ଗୁଟେ ବି କରୁଥିବେ, ବହୁତ ବଢ଼ିଆ ଲାଗବା। ଲାଇଭ୍ ଭିଡିଓ ବି ମଝି ମଝିରେ ଆଇବି ଆପଣ ମାନଙ୍କର ସଙ୍ଗେ କଥା ହେବା ଲାଗି। ଭ୍ୟୁ ଆର୍ ସିନ୍ ତ ମସ୍ତ ହେଇକରି ଅଛେ, ଏତେ ବଢ଼ିଆ ବଢ଼ିଆ ଭ୍ୟୁ ମାନେ ଅଛେ ନେସି କି ବହୁତ ଭଲ୍ ଲାଗୁଛେ ବି ଆମକେ ବି। ଆରୁ ଏଟା ତ ଆପଣ ମାନେ ଦେଖି ପାରୁଥିବେ ବି, ସବୁ ଯାକ ପୁରା ଚାଲିଛେ, ବହୁତ ଭଲ୍ ଲାଗୁଛେ ଦେଖବାର୍ ଲାଗି ବି। ମଜା କରୁଛୁ, ପୁରା ଏନ୍ଜୟ କରୁଛୁ ସବୁ ଯାକ, କାଏଁ କି ଫ୍ୟାମିଲି ସାଙ୍ଗେ ସମସ୍ତେ ଆଇଛୁ ନା, ସେଥିର୍ ଲାଗି ଏକା ଏନ୍ଜୟ କରୁଛୁ ଏଇଟା। ଏମିତି ମଝି ମଝିରେ ସବୁ ଫ୍ୟାମିଲି ମାନକେ ଆଣ, ଟିକେ ଟିକେ ଟାଇମ୍ ପାସ୍ କରାଅ। ସବୁ ଯାକ ଟାଇମ୍ ପାସ୍ କଲେ ହିଁ ବହୁତ ଭଲ୍ ଲାଗବା, ଫ୍ୟାମିଲିକେ ଟାଇମ୍ ପାସ୍ କଲେ ହିଁ। ଆଉ କାଏଁ ଯେ କି ଇ ଜିନିଷଟା ହିଁ ମଜା ଲାଗ୍ସି, ସବୁ ଫ୍ୟାମିଲି ମାନେ କାଏଁ ଯେ କି ଟାଇମ୍ ପାସ୍ କରବେ ସବୁ ଯାକ। ଆଉ ଇ ଜିନିଷଟା ହିଁ ସବୁ ଲୋକ୍ ଖୁସି ରହେସନ୍ କିନି ଫ୍ୟାମିଲି ମାନେ, କାଏଁ ଯେ ଖୁସି ନେ ରହେବାଟା ହିଁ ସବସେ ଭଲ୍ ଲାଗ୍ସି କିନି। ଆରୁ ମକେ ତ ବହୁତ ଭଲ୍ ଲାଗ୍ସି, କାଏଁ ଯେ କି ଫ୍ୟାମିଲି ମାନଙ୍କର ସଙ୍ଗେ ମୁଇଁ ବୁଲବା ଲାଗି, ଆର୍ ଆପଣ ମାନକେ ଦେଖେଇ ବି ଦଉଛେ ମୁଇଁ। ଲାଇଫ୍ ଜ୍ୟାକେଟ୍ କାଏଁ ଯେ କି ପାଖାପାଖି ପଳେଇ ଆଇଲୁ ନା ଆମେ ବି, ପାନି ଅଛେ ତ ଛୁଆ ପିଲା ମାନେ, ସେଥିର୍ ଲାଗି ଏକା ଲାଇଫ୍ ଜ୍ୟାକେଟ୍ ଟିକେ ଟିକେ ପିନ୍ଧବା ପଡ୍ସି। ଆର୍ ହଲଉଛେ ବେଶୀ ପାନିଟା ପୁରା, ସେଥିର୍ ଲାଗି ମକେ କେୟାରଫୁଲି ରହେବାକୁ ପଡୁଛେ। ଖାଲି ମୋର୍ ମୋବାଇଲ ଫୋବାଇଲ ପଡିଯିବା ବୋଲିକରି ମକେ କାଏଁ ଯେ ଡର ଲାଗୁଛେ ସେଥିର୍ ଲାଗି। ତ ଆମେ ପଳେଇ ଆସ୍ଲୁ ଏବେ, ଆମର୍ ବୁଲବାର୍ ଲାଗି ସରିଗଲା ବୁଲବା ଟ୍ରିପଟା। ଆର୍ ସମସ୍ତେ ଏବେ ବୁଲୁଛନ୍, ଇନେ ବୁଲବେ ସେମାନେ ଜଗିଛନ୍ ସମସ୍ତେ। ଏଟା ସବୁ ଯାକ ୱେଟ୍ କରିଛନ୍ ଇନେ। ଦେଖ, ସମସ୍ତେ ଆମେ ସରଲା ଏବେ, ଆରୁ ଯିବାର୍ ଲାଗି ରେଡି ହେଇଯାଉଛୁ ଘରକେ। ଆର୍ ସମସ୍ତେ ପୁରା ଅଛନ୍ ଇନେ, ୱେଟିଂରେ ଅଛନ୍ ସମସ୍ତେ। ଯେତେ ଅଛନ୍ ସବୁ ୱେଟିଂରେ ଏକା। ବହୁତ ଜଣ ଅଛନ୍ ଇନେ। ଆମର ତ ସରିଗଲା, ଆମେ ଯାଉଛୁ ଏବେ। ବହୁତ ଜଣ ଅଛନ୍ ଇନେ, ୱେଟିଂରେ ଅଛନ୍ ଆରୁ ପୁରା ଲାଇନ ଲାଗିଛନ୍। ଏଇ ଜାଗାଟା ଦେଖୁଥିବେ। ବର୍ତ୍ତମାନ ଆମର ଭିଡିଓଟା ଇନେ ଆମେ ସରେଇ ଦଉଛୁ। ଆଉ ନେକ୍ସଟ ଆଉ ଗୋଟେ ଭିଡିଓରେ ଦେଖବା। ଆର୍ ଭିଡିଓକେ ଦେଖିକରି ଲାଇକ୍ ଗୋଟେ, କମେଣ୍ଟ ଗୋଟେ କରିଦେବେ। ଆର୍ ଭିଡିଓ କେନ୍ତି ଲାଗଲା, ନୌକା ବିହାର ବି କେନ୍ତି ଲାଗଲା, ସେଟା ବି ଟିକେ କମେଣ୍ଟ କରିଦେବେ। Thank you for watching.